ମହୁମାଲି ଗୋଟେ ଆଇଛେ ଗା, ଟିକେ ର ଦେଖେନ୍ ମହୁମାଲି। ସତେ। ଏ ମାମୁଁ, ସବୁ ପାଲକେ ମିଲବା, ମହୁ ବଲବା ଜିନିଷ ନି ମିଲେ ଗୋ। ଆଗୋ, ଆମର ଘର ଦୁଆର ଏନ୍ତା କେନ୍ତା ଫାଟିଛେ ଗୋ। ତମରଟା? ଆରୋ, ଆଇ ଯେନ୍ ବଗଡ଼ି ନା କେନା ଆଇଲା କି? ହଁ। ହେନ୍ତା କୁମରୁଛେ ବି ଆମର ଘର ଗୋ। ହଏ, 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 ହଏ। ଆମର ଘର ସିଙ୍ଗା ସିଙ୍ଗା ପକଡ଼ି ପକଡ଼ି କରୁଛେ ଗୋ ମାମୁଁ। ପସ୍ତାକେ। ଏ ବୁଆ, ଇ ମାନେ କେଣା ଦିନ ବେଲେ ସପନ ଦେଖୁଛ କାଇଲ ନନି? ଆର୍ କେନ୍ତା ଆମର ଘର? ସିଙ୍ଗଡ଼ା ସିଙ୍ଗଡ଼ା ପକଡ଼ି ପକଡ଼ି ଗନ୍ଧୁଛେ ବୋଲୁଛ। ଏ ମାମୁଁ। ଆରୋ, ଆମର ଘରକେ କିଏ ଯେ କୁହ? ଏ ମାମୁଁ, କିଏ ଆସି ତାକୁ ଆମର ଘରକେ କିଏ ନାଇଁ ଆସି। କିଏ ନାଇଁ ଆସି? ଆମର ନନି କେନ୍ତା ହେନ୍ତା କଥାବାର୍ତ୍ତା କହୁଛନ୍ ବୋଲୁଛେ। ଏ କହ କହ ଲୋ ଗେହ୍ଲେଇ ବହୁ, ଆମର ଘରକେ କିଏ ଆସିଅଛେ? ଏ କହ କହ ଲୋ ଗେହ୍ଲେଇ ବହୁ, ଆମର ଘରକେ କିଏ ଆସିଅଛେ? କିଏ ଆସିଛେ ରେ ସତ୍ କହ, ତୁଇ ଖାଉଥିସୁ ଗହ ଗହ। ଛୁଆ ଚେମେଲି ମାଖିଅଛୁ, ଘର ବାସୁଥିସି ମହ ମହ। ତାକୁ କିନି ବହୁ ଟୁରି ନାହେଲେ ତତେ ଛାଡ଼ି ପଲାବୁ ତୋର ମା ଘରକେ। ପଲାବୁ ତୋର ବୁଆ ଘରକେ, ପଲାବୁ ତୋର ମନୁଷ ଘରକେ। ଏ ମାମୁଁ, ଏ ମାମୁଁ। ହଁ। ଆମର ଏନି କେଁ କରି ଖେଲୁଛନ୍ ଜାନିଛ? ହଁ, ହଁ, ହଁ। ଯଦ୍ୱାରା ମୁଇଁ ଗଲେ, ମୁଇଁ ଥିବାର ତକ୍ ଆମର ଏନି ଖାଇ ପିଇ ନି ପାରନ୍। ଚୋରି, ଚୋରି। ହଏ, ବେଲେ ଯଦ୍ୱାରା ମୁଇଁ ନି ଥିମି ବେଲେ, ହଁ। ସେମାନେ ଖାଇ ପିଇବା ତାକର୍ ଦାଦା ନନେ ହନକେ, ହେଥିଲାଗି ମତେ ଖେଲୁଛନ୍। ହଁ, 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 ହଁ। ଏ କହ କହ ଗେହ୍ଲେଇ ବହୁ, ଆମର ଘରକେ କିଏ ଆସିଅଛେ? କହ କହ ଗେହ୍ଲେଇ ବହୁ, ଆମର ଘରକେ କିଏ ଆସିଅଛେ? ଆଗୋ ମାମୁଁ, ଦେଖ ତ ମୋର୍ ବହୁ କହେମା ନି ଗୋ କିଏ ଆଇଛେ ଯେ। କେଁ ହେଲା ଯେ ଆମର ନି ହେନ୍ତା ହେସନ୍ ଗୋ ମାମୁଁ? କେନ୍ତା? ହଏ। ଗଲି ନି ଜାନେ ଗୋ। ହଏ। ସେଥିଲାଗି ହିସାବ କରିଦେବ ମାମୁଁ ବୋଇଲେ ଯେ। ଏ ମାମୁଁ ଠକୁଛେ ତମେ। ଯାଇକରି ମାମୁଁ ଆର ମୁଇଁ କରି ହିସାବ କରୁଥିଲୁ ନା ଗୋ ମାମୁଁ। ଯେ କିଏ ଆଇଛେ ଲୋ ଆମର୍ ଘରକେ? ନା ଗୋ ମାମୁଁ, ମତେ ଡର ଲାଗ୍ସି ପିଲା, ଆମର ନିକେ କହେବାର୍ ଲାଗି ଜାନିଛ। ସେମାନେ ନି ବୁଝନ୍ ମାମୁଁ, ତାକର୍ ଦାଦା କେ ଆସିଲେ। ଯଦି ବି ନାଇଁ କହେଲେ ବେଲେ କେନ୍ଦୁ ବାରି ଛିଡ଼ି ଯିବା, ସେଟା ସୋର୍ କରିଥ। ଦେଖୁଛ ଗୋ ମାମୁଁ, କେନ୍ତା କହୁଛନ୍ ଯେ। ନାଇଁ ନା ମା। ନନି ରେ ଆସିଛନ୍ ସଜନେ। ଏ ମାମୁଁ, ହେ ଭାଇ କେ ରାଡ଼ି ଗଜା ଖାଇ ପଞ୍ଛି ଖାଇ ଏତ୍କି ରାତି କାହିଁ ଆଇଛେ ଗୋ ଆମର୍ ଘରକେ? ଓ, ଆରେ ମକର ଘର ରାତି ଆଏ। ହଁ। ନନି ରେ ଆସିଛନ୍ ସଜନେ, ସେ ଦୁତି ନିଆଲି ତାକୁ ଦେଖି ଯାଇଛନ୍ ଡରି, ସେ ଦୁତି ଚତୁରୀ, ସେ ଦୁତି ନିଆଲି। ଦୁତିକା ଆମର ଛୁଆ ଦିନ ଝୁଲି, ଆବୁ ଦେଖି ସେ ତ ଯାଇଅଛନ୍ ଡରି। ଛୁଆ ଦିନ ଝୁଲି, ତାକୁ ଦେଖି ସେ ତ ଯାଇଅଛନ୍ ଡରି। କୁପଥ କାଟେ କହେବା ଲାଗି ଆମର୍ ପାସ୍କେ ଆସିଛନ୍ ଚାଲି। ଦୁତିକା ବଡ଼େ ଚତୁରୀ, ସେ ଦୁତି ନିଆଲି, ସେ ଦୁତି ଚତୁରୀ। ସେ ବପୁର ବୁଦ୍ଧି ମୁଖରେ ଆସିଛି। କଦେଲ ବାରି ଲୁକି। ହଏ, ଛଡ଼ା। ଓ। ଗୁଟେ ନା କଦେଲ ପଚଲା ପୁରା ଭାଇ ଖାଇଦେସି ଗୋ, ଖାଇ ଦେଇଥିବା। ଏ ମା, କଦେଲ ବଗିଚା ଏବେ ଛାଡ଼ି କରି ବେଗନ ବଗିଚାକେ ଯାଇଛି। ନା ହୋ, ନନୀ। ହଏ। ହେନ୍ତା ବେଲେ ତମର ମକରକେ ଡାକ ଦିଅ। ଯେ ହୋ, ବପୁର ଦୁତି ମକର। ଆଉ ଥରେ ଡାକ। ଯେ ହୋ, ବପୁର ଦୁତି ମକର। ଓ କଲିଲ ଭାଇ। ଆଗୋ ମାମୁ। ଓ। କେଭେ ନାଇଁ, କାଲା ନାଇଁ, ଆମର ଘରକେ ଦେଖ ତ ରାତି ହେଇଛ। ଏ ମା, ଟିକେ ଭେଟି ପଡ। ଏ ମାମୁ, ହଁ। ଆମର ବଡ଼ ବଡ଼ିଆ ଜୁହାର କେନ୍ତା କରସନ୍ ଜାନିଛ? କେନ୍ତା କରସନ୍? ଏନ୍ତା କରସନ୍ ଗୋ, ଆର୍ ଏନ୍ତା ବି କରସନ୍। ଏନ୍ତା ବି? ହଏ। ହଁ, ହଁ। ଲେ ଗୋ ମାମୁ, ଜୁଆନ ଟୁକେଲ ମାନେ ଛୁଆ ଲୋକ କାଣା ଜାନୁଛନ୍? ଲେ ଲୋ ନନୀ, ହଏ। ମୋର୍ ଓଢ଼ନାଟେ ଦିଅ। ଆରୁ ନା ହୋ ମକର, ଉଲଗିଟେ ହଉଛେ ବଲବ। ନେଲେ ତମର ଦାଦାର କେଡ଼େ ଇଜ୍ଜତ ଯିବା ନା ଗୋ ମାମୁ। ହଏ। ହେନ୍ତା ଜୁହାର କରସନ୍। ଏ ନା ଗୋ ମାମୁ ଗୋ, ଏନ୍ତା ଜୁହାର କଲେ ନାଇଁ ଚଲେ, ଛାଟେ ଛାଟ। ପେଟି ଲାଗୁ। ପେଟି। ହଁ। ବେଡ଼ି ଲାଜୁଛେ। ଓ କଲିଲୋ ଭାଇ। ବଲେ ତା ତଲେ ତା ନୂଆ ବନ୍ଦର କଇ, ବଲେ ତା ତଲେ ତା ନୂଆ ବନ୍ଦର କଇ, ବାବୁଟା କି ନିନିଟେ ଆମର ଢୁଲିଆ କରବା ପାଇ, ଆମର ଢୁଲିଆ କରବା ପାଇ, ଆମର ଦାଦା ବରାଦର ପାଇ, ଆମର ନିଶାନ ମାନେ ଏତି ବାଲା ଧରିଛନ୍, ସେମାନେ କରବେ ପାଇ। ବଲେ ତୋର ଲାଖେ ବର୍ଷ ଆୟୁଷ ଦଉନ୍ ଭଗବାନ, ତମକୁ ଏନ୍ତା ଡୋଲ ଡୁଲା ନାଚିକି ବଞ୍ଚେଇଥ ଭାଇ। ନା ଗୋ ମାମୁ, ଆମେ ଯେନ୍ ଦୁଇ ତିନି ଲୋକ ଭେଟ ପଡିଛେଁ ପିଲା, କେତେ ବରଷ ହେଲା। ହଁ। ଆମେ ଯେତେଟା ଭେଟ ପଡିଛେଁ, ଆମେ ଛୁଆ ବେଲୁଟା ଖେଲୁ। ସେ ନାଇଲ ମକରୋ, ଇଟା ମତେ ତ ଭାଇ କଲେ, ଆମର ଏର୍ରାଟା କାଁ କଲେ ଲୋ, ସେମାନେ ବି ଆଇଛନ୍। ହଁ। ହଏ, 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 ଠିକ୍ କହୁଛ, ମୁଇଁ ପାସରି ଦେଇଥିଲି। ରୋ, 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 ତୁମର ଏର୍ରା ମକରୋ ବି ଆଇଛନ୍ ଭାଇ। ସେ ତମର ଯେ ଶୁନ ତ, ରହିଥ, ରହିଥ। ଏ, ଯେନ୍ଟା ହେଲେ ବି ତମେ କାନ ଆମେ ଛୁଆ ଛୁଆ, ତୁମର ଏର୍ରା ମକରୋ ଯେନ୍ ଆଇଛେ ବା ଦୁରିଆରୁ, ଉଲଗି ଯାଉଛେ ଏର୍ରା ମକରୋ ବଲ। ଯା କରି ହେନ୍ତା ଛିସନ୍ ଲୋ ମକରୋ, ଏର୍ରା ମକରୋକୁ ଯେ ଛିସି, ତୁଲସୀ ପେନ୍, ଗୋବର ପେନ୍ ଝିଟି ହେସନ୍। ଓଏ। ଏନ୍ତା କରନ୍ ବି କହୁଛେ। କେଡ଼େ ଇଜ୍ଜତ ଯିବା। ନାଇଁ। ସବୁ ଛୁଚାଟା ହେସି। ହଏ, ମା, ସତ୍ କଥା। ହ୍ୟାଲୋ, ତୁମେ ତ ପାସରି ଦେଲ, ମୁଇଁ ଫୋନ କଲେ କାଟି ଦିଅନି ମାନେ। ନା ଗୋ ମାମୁ, ଆମେ ମୋର୍ ଏର୍ରା ମକରୋ ମୁଇଁ ନି ପଚରା ମାମୁ ହେଟା। ତମର ମକରୋ ଏର୍ରାଟା ହେ, ମୁଇଁ ନାଇଁଟା ହେ ବୋଲୁଥିଲି। ଆରେ, ଗୋଜା ପଇସା ତ ଲଜ୍ଜା ଲଜ୍ଜା ନା ଲାଗବା। କେନ୍ତା? ମୋର୍ ମକରୋ କେ କେନ୍ତା ଇ ଟପ୍ କିନା ଛିଁ ଦେସୁ? ମୁଇଁ ତମର ମକରୋ କେ ନାଇଁ ଛୁଆଁ ଗୋ। କେ ଲାଗ ମାମୁ? ଶୁନ ତ ଗୋ, ମୋର୍ ମକରୋ କେ, ମୋର୍ ମକରୋ ଉପରେ କେନ୍ତା ହିଟି ପଡଲ? ହେଟା କା ଖେଲମା କା ବୋଲୁଛେ। ଓଏ, ଯା, ଯା, ଯା। ଓଏ। ଜରା ଓ ଦେନା ରେ, ଜରା ବୁଡ଼ି ଗଲେ ମେଘ ଧାରି, ମେଘ ଧାରି। କାନୁ ଲାଗି ଏତେ ସରିଲା ସଜନୀ। ଏ ତୁମର ବାବୁ ହେଲେ ଆମର ନନୀଲା ସମଣି। ଏ ମାମୁ, ଇ ତମର ମକର ମା ଖୁଜ୍ ଖୁଜ୍ ଏନ୍ତା ଲୋ। ମୁଇଁ ଟିକେ ଅଗଲା ଟଙ୍କା ବୋଲୁଛେ, ଭାରି ଡେଞ୍ଜର ଟିକେ। ଉତ୍ପାତ। ଆମର